ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଶା ଯେ ଆପଣମାନେ ସବ୍ ଭଲ୍ ଥିବେ, ଆମେ ବି ବଢ଼ିଆ ଅଛୁଁ। ଆଉ ଆମର୍ ଚ୍ୟାନେଲରେ ହୋଇଥିବାର କୋଶଲ ସୁନ୍ଦରୀ ପ୍ରତିଯୋଗିତା ଯେନ୍ଟା ଅନଲାଇନ୍ ଆମେ ଆରମ୍ଭ କରିଥିଲୁ, ଆପଣମାନେ ସମସ୍ତେ ଜାନିଛନ୍, ବହୁତ ମାତ୍ରାରେ ସେଠି ଭାଗ ନେଇଥିଲେ, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ତ ସେତ୍କି ଭିତରୁ ଆମର୍ ଟପ୍ 10, ଯେନ୍ଟା ଆମେ ନେସୁଁ ସବୁ ବର୍ଷ, ସିଲେକ୍ଟ ହେଇସାରିଛନ୍। ଆଉ ସେଠି କିଏ କିଏ ସିଲେକ୍ସନ୍ ହେଇଛନ୍, ଆପଣମାନେ ସମସ୍ତେ ଜାନି ବି ସାରିଲେନ, ଯେନ୍ଟା ପେପର ବି ଛପିଥିଲା, ଆଉ ମୁଇଁ ସେଟାକେ ପୋଷ୍ଟ ବି କରିଥିଲି କମ୍ୟୁନିଟିରେ। ତ କୋଶଲ ସୁନ୍ଦରୀ ଉତ୍ସବ ଯେନ୍ଟା ହେବାର୍କେ ଯାଉଛି 29 ତାରିଖ, ଆଉ ସେଟା ହେବା ଏଇଥର ବରଗଡ଼ରେ। ତ ବହୁତ ଖୁସି ଲାଗୁଛେ, ଆମର୍ ବରଗଡ଼ ଜିଲ୍ଲାରେ ହେବାର୍କେ ଯାଉଛି କହିକିରି ମତେ ତ ବହୁତ ଖୁସି ଲାଗୁଛେ। ବରଗଡ଼ରେ ହେବା କୋଶଲ ସୁନ୍ଦରୀ ଉତ୍ସବ, ଆଉ ସେଟା ହେବା କେନ୍ଠାନେ, ଆପଣମାନଙ୍କୁ ମୁଇଁ ଡିଟେଲ ବତଉଛେ। ବରଗଡ଼ର ବିଜୁ ପଟ୍ଟନାୟକ ଟାଉନ ହଲରେ ହେବା, ଆଉ ସକାଲର 8 ବଜେନୁ ସନ୍ଧ୍ୟା 6 ବଜେ ତକ୍ ଆମର୍ ପ୍ରୋଗ୍ରାମଟା ହେବା। ଆଉ ତାରିଖ ଫେର୍ କହିଦଉଛେ ମୁଇଁ, 29 ତାରିଖ, ଆଉ ରବିବାର ଦିନ ପଡୁଛେ। ତ ଠିକ୍ ଅଛେ, ସେଦିନ ହେବା। ତ ଆମର୍ କୋଶଲ ସୁନ୍ଦରୀ ମାନଙ୍କୁ ସମ୍ମାନିତ କରବାର୍ ସାଙ୍ଗେ ସାଙ୍ଗେ ଭିନ୍ନ ଭିନ୍ନ ପ୍ରକାରର କାମ କରୁଥିବାର ଲୋକକୁ ବି ଆମେ ସମ୍ମାନିତ କରମୁ ସେ ଜାଗାନ। ଆଉ ଚାରିଟା ପ୍ରତିଯୋଗିତା ରଖା ହେଇଛେ, ଯେନ୍ଟା ଖେଲ୍ ଖେଲା ହେବା, ହେଲା। ତ ସାଙ୍ଗମାନେ, ସେ ଚାରିଟା ପ୍ରତିଯୋଗିତା କାଣା କାଣା ଏ, ତାର୍ ନାଁ ଆଜି ମୁଇଁ ପୁରା ବତଉଛେଁ। ପୁରା ଡିଟେଲଟା ବତାଲେ ଯେ କି ଆପଣମାନେ ଜାନି ପାରବେ, ବୁଝି ପାରବେ ଆଉ ଭାଗ ବି ନେଇ ପାରବେ, ହେଲା। ତ ପହଲା ନମ୍ବରରେ ଅଛେ ଆମର୍ କୁଶଲି ଖାଇତ ପ୍ରତିଯୋଗିତା, ଯେନ୍ଟା କି ଆମର୍ ଫାଲେ ଖାନା ପିନା କାଣା ଏ, ଆମେ କେନ୍ତା ପ୍ରକାରେ ବନେଇକରି ଖାଏସୁଁ, ସେ ଜିନିଷଟା, ମିଠା ହଉ କି କିଛି ବି ଖାଇବାରଟା ହଉ, ହେଲା, ଆମର୍ ଫାଲରେ ହେଇଥିବା ସେଟା ବନେଇକରି ଆନବାର ଅଛେ। ପହଲା ନମ୍ବରରେ ସେଟା ଅଛି। ଆଉ ଦୁଇ ନମ୍ବରରେ ହେଲା ବେଲୁନ ଫଟାବାରଟା। ତ ବେଲୁନଟା ଫଟାବାରଟା ତ ସେଟା ଦୁଇ ଜଣ ଯୋଡ଼ି ହିସାବେ କରବାର ଅଛି, ହେଲା। ତ ଯୋଡ଼ି ହିସାବେ ଦୁଇ ଜଣ ରହିବେ ଆଉ ସେ ବେଲୁନଟା ଫଟାବେ। ତ ସେଟା କେନ୍ତା ହିସାବେ ସେ ଖେଲଟା ଖେଲା ହେବା, ସେଥିର୍ ଭିଡିଓ ଟିକେ ଅଛି, ଆଗକେ ଯେନ୍ଟା ମୁଇଁ ଏଡ୍ କରିଛେଁ, ଆପଣମାନେ ମୂଳନ ଶେଷ ତକ୍ ଭିଡିଓକେ ଦେଖୁନ୍, ଜାନି ପାରବେ। ତ ସେନ୍ତା ଟାଇପର ହିଁ ବେଲୁନକେ ଫଟାବାର ଅଛି, ସେ ଖେଲଟା ଖେଲା ହେବା। ତାପରେ 3 ନମ୍ବରକେ ଅଛି ଗୁପଚୁପ ଖାଇବାଟା, କିଏ ବେଶୀ ଗୁପଚୁପ ଖାଇ ପାରବେ, ତ ସେ ଖେଲଟା ଅଛି 3 ନମ୍ବରରେ। ଆଉ 4 ନମ୍ବରରେ ଅଛି ଠରା ନରା ପ୍ରଶ୍ନ ଉତ୍ତର ପ୍ରତିଯୋଗିତା, ହେଲା। ତ ସେଟା ଆପଣମାନେ କାଣା ବୋଲିକିରି ଭାବୁଥିବେ, ବାକି ବହୁତ ଜଣ ଜାନି ବି ଥିବେ, କାଏଁ ବୋଇଲେ ଆଜକାଲ ଏନ୍ତା ଖେଲ୍ ମାନେ ଟିଭିରେ ବି ବତା ହଉଛି। ତ ସେଟା ହଉଛି କି ଦୁଇ ଜଣ ଯେନ୍ତା ଅଛନ୍, ହେଲା, ସେଟା ବି ଯୋଡ଼ି ହିସାବେ ହିଁ ହେବା। ତ ଯେନ୍ ଦୁଇ ଜଣ ଭାଗ ନେବେ, ସେଠି ଆମର ବିଚାରକ ମାନେ ଗୁଟେ ଚିଟ୍ ଦେବେ, ସେଠି କିଛି ଲେଖିକରି, କିଛି ବି ହଉ ସେଠି ଲେଖିଥିବେ। ତ ଯେନ୍ଟା ବି ଲେଖିଥିବେ, ଯେନ୍ ଦୁଇ ଜଣ ସେଠି ଭାଗ ନେଇଥିବେ, ଜଣେ ସେ ଚିଟ୍କେ ପଢ଼ବେ ଆଉ ଆରେ ଜଣକେ ସେଟା ମୁହଁରେ କହିକରି ନେଇ, ସେଟା ଇଶାରାରେ, ମାନେ ଠରା ନରା କରିକରି ସେ ଜିନିଷକେ ସେ ବତାବେ, କେନ୍ତା ହିସାବେ ସେ ଯେନ୍ଟା କହିପାରବେ, ହେଲା। ତ ଆରେ ଜଣେ ଭଲସେ ତାହାକୁ ଦେଖିବେ, ତାକ ଠରା ନରା କେନ୍ତା କରୁଛନ୍, ଆଉ ସେ ଜିନିଷଟା କାଣା ସେ ବତଉଛନ୍ ସେ ଇଶାରାଥି, ତ ସେଟାକେ ସେ ବୁଝିକରି ସେ ଜିନିଷକେ ସେ ମୁହଁରେ କହେବେ, ହେଲା। ତ ଏନ୍ତା ହିସାବେ ଆମର୍ ଚାରି ପ୍ରତିଯୋଗିତାଟା ହେବା। ତ ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗ୍ବା ସମକୁ। ତ ଆପଣମାନେ ନିଶ୍ଚୟ ଭାଗ ନଉନ୍। ଆଉ ଯେନ୍ମାନେ ଭାଗ ନେବାର୍ ଲାଗି ଚାହୁଁଛନ୍ ଆମର୍ ଇ ପ୍ରତିଯୋଗିତାରେ, ତଲେ ଦିଆଯାଇଥିବା ନମ୍ବରରେ ଆପଣମାନେ ଯୋଗାଯୋଗ କରୁନ୍। ଆଉ ଆଶା ଆଉ ବିଶ୍ୱାସ, ଆମର ଏଇଟା ଗୁଟେ ନୂଆ ପ୍ରୟାସ। 2 ବରଷ ଯେନ୍ କୋଶଲ ସୁନ୍ଦରୀ ପ୍ରୋଗ୍ରାମ ହେଲାନ, ଇ 2 ବର୍ଷ ତ ଏନ୍ତା କିଛି ଖେଲ୍ ଖେଲା ନା ହୋଇ। ତ ଏଥର ଗୁଟେ ଆମର ଏଇଟା ନୂଆ ପ୍ରୟାସ, ନୂଆ ଗୁଟେ କିଛିଟା ଆମେ କରବାର୍ ଲାଗି ଚେଷ୍ଟା କରିଛୁ, ଯେନ୍ଟା ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲି ଆମର ଆଶା ଆଉ ବିଶ୍ୱାସ। ତ ଆପଣମାନେ ଭାଗ ନେବେ ବୋଲି ହେଲି ଆମର ବିଶ୍ୱାସ ଅଛି। ତ ଜଲ୍ଦି ସେ ଜଲ୍ଦି ତଲେ ଦିଆଯାଇଥିବା ନମ୍ବରରେ ଆପଣମାନେ ଯୋଗାଯୋଗ କରୁନ୍ ଅଧିକା ଜାନବାର୍ ଲାଗି। ଯଦି ଆପଣମାନେ ବୁଝି ନାଇଁ ପାରବେ, କମେଣ୍ଟ ବକ୍ସରେ ବି କମେଣ୍ଟ କରିପାରବେ, ଆଉ ସେ ନମ୍ବର ଯେନ୍ ଦିଆ ହେଇଛି ତଲେ ଆପଣମାନେ ପଚରେଇ ବି ପାରବେ, ହେଲା, ଠିକ୍ ଅଛି। ତ ଏନ୍ତା ହିସାବେ ଆମର ପ୍ରତିଯୋଗିତାଟା ହେବା, ଆଉ ଇ ଚାରି ପ୍ରତିଯୋଗିତାରେ ଯେନ୍ମାନେ ଜିତବେ, ତାହାକୁ ଆମେ କିଛି ଉପହାର ଦେମୁ। ଆଉ ସେଇଠାନେ ହିଁ କହତା କୋଶଲ ସୁନ୍ଦରୀ ଉତ୍ସବରେ ହିଁ ତାକୁ ଉପହାର ଦେମୁ। ତ ଏତ୍କି ହିଁ ସାଙ୍ଗମାନେ, ଯେନ୍ଟା ନୂଆ ପ୍ରତିଯୋଗିତାର ଏଇ ଜିନିଷଟା ବାହାରଲା, ତ ଆମେ କମ୍ୟୁନିଟିରେ ପୋଷ୍ଟ ବି କରିଛେ, କେତେ ଜଣ ପଢି ସାରିଲେନ ବି, ଆଉ କେତେ ଜଣ ମାନେ ପଢିକରି ପଚରଉଛନ୍ ବି, ଫେସବୁକ୍ ହଉ କି ଇନଷ୍ଟାଗ୍ରାମ ହଉ କି ୟୁଟ୍ୟୁବରେ ହଉ ପଚରଉଛନ୍। ତ ଫେର୍ ବି ଆମେ ଭାବଲୁ କି ଗୁଟେ ଭିଡିଓ ଜରିଆରେ କହିଦେଲେ ଲୋକ୍ ବଢ଼ିଆ ସେ ବୁଝି ପାରବେ, ଆଉ ବୁଝିକରି ସେ ଆମର ନୂଆ ପ୍ରତିଯୋଗିତା ଯେନେ ଆମେ ବାହାର କରିଛୁଁ, ଏଥି ଭାଗ ନେଇ ପାରବେ ବୋଲି ଗୁଟେ ମନେ ଭାବଲୁ, ସେଥିଲାଗି ଆପଣମାନଙ୍କୁ ଏଟା ମୁଇଁ ଜଣେଇ ଦଉଛେ। ତ ଆପଣମାନେ ମନେ ରଖିବେ, 29 ଅକ୍ଟୋବର ହେଲା। 29 ତାରିଖ ବୋଇଲେ ସେଟା ବି ପଚରାବେ କି 29 କେନ୍, 29 ଅକ୍ଟୋବର କି ନଭେମ୍ବର, ଡିସେମ୍ବର, ଏନ୍ତା କିଛି ବି ପ୍ରଶ୍ନ କରବେ। ତ 29 ଅକ୍ଟୋବର ରବିବାର ଦିନ ପଡୁଛେ, ସକାଲୁ 8 ବଜେନୁ ସନ୍ଧ୍ୟା 6 ବଜେ ତକ୍ ଆମର ପ୍ରୋଗ୍ରାମ ହେବା। ତ ନିଶ୍ଚୟ ଆସବେ, ଆଉ ଯେନ୍ ମାନେ ଭାଗ ନେବେ ଜଲଦି ସେ ଜଲଦି ଯୋଗାଯୋଗ କରୁନ୍। ଆଉ ଆସୁନ୍ ଆପଣମାନେ ସମସ୍ତେ ଭେଟ ପଡ଼ମା, ମଜା କର୍ମା, ମସ୍ତି କର୍ମା ଆମର କୋଶଲ ସୁନ୍ଦରୀ ପ୍ରୋଗ୍ରାମରେ। ଠିକ୍ ଅଛେ, ରଖୁଛେଁ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।